କୁମାଇ। ଆମର ଯେନ୍ତି ପ୍ରଭାକର ଡନସେନା। ପ୍ରଭାକର ଡନସେନା। ଟାଙ୍ଗରୁ ପଦର। ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍। 50 ଟଙ୍କା ପ୍ରଦାନ କରିଛନ୍। ଆଉ ଗୋଟେ ଏଇଟା ଚିଠିଟେ ଲେଖିଛନ୍ ବାବୁ। ଚିଠିଟେ ଲେଖିଛନ୍। ପଢ। ଭଲ ପାଇବା ଚିଠିଟା। ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା। ସମଧି କେନ୍ତା ହେଲା? ଇଟା ମୋର୍ ପ୍ରଶ୍ନ ଏଖେନ୍। ଆଜ୍ଞା ଟିକେ ଅଲଗା ଲେଖିଛେ। ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା, ଘଏତା ଫେର୍ ସମଧି ହେଲା, କେନ୍ତା ହେଇଛେ ମେନ୍ତା? ଘଏତା ଫେର୍ ସମଧି ହେଲା, କେନ୍ତା ହେଇଛେ ମେନ୍ତା? ଦିଅର ପୁଣି ଦେଢ଼ ଶଶୁର। ସେ ଧନ୍ୟ ସେ ସ୍ତ୍ରୀ ଯେ ଦିଅର ହେଲା ଦେଢ଼ ଶଶୁର, ବୋଇଲେ ଦିଅରକେ ଦେଢ଼ ଶଶୁର ବି ହେଇଥିଲା, ଦେଢ଼ ଶଶୁର ହେଲା ଘଏତା, ସେ ଦେଢ଼ ଶଶୁର ଘଏତା ବି ହେଇଥିଲା। ହଁ, ହଁ। ବେଲେ କେନେ ସେ ସ୍ତ୍ରୀ ଆଉ କେନେ ସେ ଦେଢ଼ ଶଶୁର ଆର୍ କେନେ ସେ ଘଏତା ଆର୍ କେନେ? ଦିଅର ହେଲା ଦେଢ଼ ଶଶୁର, ଇ କଥା କହେବ କନ୍ତା? ଛି, ଛି, ଛି ରେ ନୁନି, ଛି। ତନକେ ଚିହ୍ନଲୁ, ମନକେ ଚିହ୍ନଲୁ, ଦିଲକେ ଚିହ୍ନଲୁ ନାଇଁ। ଏ ପ୍ୟାର। ହେ ଶୁଣ ଶୁଣ ସୁଗିଆ ଜାନ ଦେଇ ନମନ, ପୁରାଣ ଜ୍ଞାନର କଥା କର ଶ୍ରବଣ। ଶୁଣ ଶୁଣ ସୁଗିଆ ଜାନ ଦେଇ ନମନ, ଆହା ଦେଇ ନମନ। ପୁରାଣ ଜ୍ଞାନର କଥା କର ଶ୍ରବଣ, ପୁରାଣ ଜ୍ଞାନର କଥା କର ଶ୍ରବଣ। ଏକ ଦିନେ କୁନ୍ତୀ ଦେବୀ ସେ ବାଲ୍ୟ କାଲେ ଦୁର୍ବାସା ଆଶ୍ରମେ ଯାଇ ସେହି ରହିଲେ। ଏକ ଦିନେ କୁନ୍ତୀ ଦେବୀ ସେ ବାଲ୍ୟ କାଲେ ଦୁର୍ବାସା ଆଶ୍ରମେ ଯାଇ ସେହୁ ରହିଲେ। ନିତି ଦୁର୍ବାସାଙ୍କ ଦେଖ ସେବା କରଇ, ଆହା ସେବା କରଇ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ଭାଇ, ଏଥୁ ଅନ୍ତେ ଯାହା ହେଲା ଶୁଣ ହେ ଭାଇ। ତ ପାଣ୍ଡବଙ୍କର ମା ହଉଛନ୍ କୁନ୍ତୀ ଦେବୀ। କୁନ୍ତୀ ଦେବୀ। କୁନ୍ତୀ ଦେବୀ ଯେତେବେଲେ ବାଲ୍ୟକାଳ ଥିଲେ, ଛୁଆ ଥିଲେ, ହଁ, ହଁ। ଆମର ଏଇ କୃଷ୍ଣ ପିଲା ଏଡ଼େ ଥିଲେ। ହଁ, ହଁ। ସେଇ ସମୟରେ କୁନ୍ତୀ ଦେବୀ ଦୁର୍ବାସା ଋଷିଙ୍କର ଆଶ୍ରମରେ ଯାଇକରି ଆଶ୍ରିତ ନେଇଥିଲେ। ଆଉ ସବୁଦିନ ଦୁର୍ବାସା ଋଷିଙ୍କର ସେବା ଯତ୍ନ ସେବା କରୁଥିଲେ। ତ ଛୁଆମାନେ ଯଦି କାହାର ଗୋଟେ କାମ କରବେ, ବୋଇଲେ ଆମେ ଯଦି ଏଡ଼କି ପିଲାଟାକେ ଆମେ ଦୋକାନ ପଠାମା, ଯା ରେ ବାବୁ ଖାଇବାଟା ଘିନି ଆନବେ, ବୋଇଲେ ସେ ଛୁଆକେ ଗୋଟେ ଆଶ ଥିବ ଯେ ମତେ ବି 2 ଟଙ୍କା କି 4 ଟଙ୍କା ଦେଲେ ମୁଇଁ ଘିନି ଖାଇବି। ତ ଯେତେବେଳେ କୁନ୍ତୀ ଦେବୀ, ଆଜ୍ଞା ଟିକେ ଦୟାକରି ଶାନ୍ତି ଶୃଙ୍ଖଳା ରକ୍ଷା କର। ହଁ ଯେ, ହେନେ କଲ୍ କଲ୍ ହଉଥିଲେ ମୋର ମାଇଣ୍ଡ ତମର ବାଟ ଯିବା କି ଏଡ଼କେ ଆସବା? ତ କୁନ୍ତୀ ଦେବୀ କାଣା ଭାବଲେ, ଦୁର୍ବାସା ଋଷିଙ୍କର ତ ସବୁଦିନ ମୁଇଁ ସେବା ଯତ୍ନ କରୁଛେଁ, ଦୁର୍ବାସା ଋଷି ମତେ କାଣା ଗୁଟେ ଦେବେ ଉପହାରଟେ ବୋଲିକରି ସେମାନେ ଆଶା କରିଥିଲେ। ତ ଯେତେବେଳେ ଦୁର୍ବାସା ଋଷି ତାଙ୍କର ତପସ୍ୟା ସରିଗଲା, ତ ଦୁର୍ବାସା ଋଷି ସେଇ ଆଶ୍ରମ ଛାଡ଼ିକରି ଯେତେବେଳେ ପଲେଇ ଯାଉଛନ୍, ସେଇ ମା କୁନ୍ତୀ ତାଙ୍କର ପଛ ଘୁଞ୍ଚା କରି ଯାଉଛନ୍। ତ ଦୁର୍ବାସା ଋଷି ଯେତେବେଳେ ଉଲ୍ଟି କରି ଦେଖିଲେ, ତ କୁନ୍ତୀ ଦେବୀକୁ ଯେତେବେଳେ ଦେଖିଛନ୍, ଇ କୁନ୍ତୀକେ କାଁ ହେଲା ଯେ ସେ ମୋର ପଛେ ପଛେ ଆସୁଛେ ବଏଲେ। ତାପରେ ଜାଣି ପାରିଲେ ଯେ କୁନ୍ତୀ କିଛି ନା କିଛି ମୋର ଲଗୁନ୍ ଆଶା କରିଛେ ବଏଲେ। ଆଉ ସେଇ ଦୁର୍ବାସା ଋଷି ଗୁଟେ ମାଳା ଦେଇଥିଲେ। ଆଗୋ ଦୁର୍ବାସା ଋଷି ଦେଖ ସେ ଜପମାଳା ପ୍ରଦାନ କରିଥିଲେ ଏ ସାଧୁ ଭଲା। ଦୁର୍ବାସା ଋଷି ଦେଖ ସେ ଜପମାଳା, ସେ ଜପମାଳା ପ୍ରଦାନ କରିଥିଲେ ସାଧୁ ଭୋଳା, ପ୍ରଦାନ କରିଥିଲେ ସାଧୁ ଭୋଳା। ବାବୁ ଗୋ, ତ କୁନ୍ତୀ ଦେବୀକୁ ଦୁର୍ବାସା ଋଷି ଗୋଟେ ଜପ ମାଳା ଦେଇଥିଲେ। ଜପ ମାଳା। ଆଉ କୁନ୍ତୀକୁ କହିଲେ, ଇ ମାଳାକେ ତୁଇ ଜପବୁ, ଯାହାକେ ଡାକବୁ ସେ ଆସବା, ଆଉ ତୋର ସଙ୍ଗେ ରମଣ କରବା ବଏଲେ। ହଁ, ହଁ। ତ କୁନ୍ତୀ ଦେବୀ ଆଶ୍ଚର୍ଯ୍ୟ ହେଇଗଲେ। ହଁ, ହଁ। ଇ ସାମାନ୍ୟ ମାଳା ଜପଲେ କାଣା, ଯାହାକେ ଡାକଲେ ସିଏ ଆସବେ? ଆଉ ଦିନେ ମୁଇଁ ପରୀକ୍ଷା କରସି ବଏଲେ, ଆଉ ସୂର୍ଯ୍ୟ ଦେବତାକେ ପରୀକ୍ଷା କଲେ। ପରୀକ୍ଷା କଲେ। ତ ସୂର୍ଯ୍ୟ ଦେବତା ଯେତେବେଲେ ମାଳା ଜପଲାକେ କୁନ୍ତୀ ଯେତେବେଲେ ଆସିଛନ୍, ହଁ, ହଁ। ତ କୁନ୍ତୀକୁ କହିଲେ, ତୁଇ ତ ମତେ ସ୍ମରଣା କଲୁ, ମୁଇଁ ତତେ ଆସିଛେଁ। ଦୁର୍ବାସା ମାଳା ଦେଲା ସମୟରେ ଗୋଟେ କଥା କହିଥିଲେ, ଯିଏ ଯାହାକୁ ଡାକୁ ସେ ଆସବା ଆଉ ତୋର ସଙ୍ଗେ ରମଣ କରବା। ଯଦି ରମଣ ନେଇ କରବା ବୋଇଲେ ସେ ସାରା ଜୀବନ ପର୍ଯ୍ୟନ୍ତ ନପୁଂସକ ହେଇକି ରହିଯିବା। ତ ସୂର୍ଯ୍ୟ ଦେବତା ଯେତେବେଲେ କୁନ୍ତୀଙ୍କର ପାସକେ ଆସିଛନ୍, ଆଉ କାଣା କହିଲେ ଜାନିଛ? ତୁଇ ଯା, ମୁଇଁ ତୋର ସଙ୍ଗେ ଆଜି ରମଣ କରବି ବଏଲେ। ତ ସେଇ ସମୟରେ ବାବୁ ଯେତେ ଛୁଆ ଅଛି, କୁନ୍ତୀ ଦେବୀ ଛୁଆ ଥିଲେ। ମୁଇଁ ତ ତମର ସଙ୍ଗେ ରମଣ କରବାର ବୟସ ନାଇଁ ହେବାର ପ୍ରଭୁ, ଆଉ ମୋର୍ ସଙ୍ଗେ ତମେ କେନ୍ତା ରମଣ କରବ ବଏଲେ। ତ ସୂର୍ଯ୍ୟ ଦେବତା କହେଲେ, ମୁଇଁ ଯଦି ତୋର୍ ସଙ୍ଗେ ରମଣ ନେଇ କରବି, ଯଦି ବ୍ରହ୍ମ ଦାନ ନେଇ କରବି ବଏଲେ ମୁଇଁ ସାରା ଜୀବନ ମୁଇଁ ନପୁଂସକ ହେଇଯିବି। ତ କୁନ୍ତୀ ଦେବୀ କହେଲେ, ତମର ଯେତେ ବ୍ରହ୍ମ ଅଛେ, ମୋର୍ ଇ କର୍ଣ୍ଣରେ ଡାଲି ଦିଅ ବଏଲେ। ହଁ, ତ ସୂର୍ଯ୍ୟ ଦେବତା ଯେତେବେଲେ କୁନ୍ତୀଙ୍କର କାନରେ ବ୍ରହ୍ମକେ ଡାଲି ଦେଲେ, ହଁ, ହଁ। ସେ କର୍ଣ୍ଣରୁ ଗୁଟେ ପୁଅ ଜନ୍ମ ହେଲା, ତାର ନାମ ହଉଛି କର୍ଣ୍ଣ। କର୍ଣ୍ଣ। ସୂତପୁତ କର୍ଣ୍ଣ। ବିବାହ ନେଇ ହେଇକରି ପହଲା ପୁତ୍ର ପାଇଥିଲେ କୁନ୍ତୀ। ହଁ, ହଁ। କାହାକେ? କର୍ଣ୍ଣକୁ। ତ ଏନ୍ତା କରି କରି ପାଞ୍ଚ ପାଣ୍ଡବ ଯେତେବେଲେ ଜନ୍ମ ହେଲେ, ସମସ୍ତେ ଗୁଟେ ଗୁଟେ ଅଲଗା ଅଲଗା ବାପର ପୁଅ। ତ ଧର୍ମ, ଇନ୍ଦ୍ର ଏବଂ ପବନ, ଇମାନେ ହଉଛନ୍ ତିନି ଭାଇ। ତ ତିନି ଭାଇ କୁନ୍ତୀଙ୍କର ସଙ୍ଗେ ରହି ରମଣ କରିଛେ, ପ୍ରେମ କରିଥିଲେ, ତାଙ୍କର ଅରସରୁ ତିନିଟା ପୁଅ ମଧ୍ୟ ଜନ୍ମ ହେଇଥିଲେ। ହଁ, ହଁ। ତ ଆଜ୍ଞାଙ୍କର ପ୍ରଶ୍ନ ମୁଇଁ ପଢୁଛେ। ଦିଅର ହେଲା ଦେଢ଼ ଶଶୁର। ବଏଲେ ଧର୍ମକେ ଯଦି, ଧର୍ମ, ଇନ୍ଦ୍ର ଏବଂ ପବନ ତିନି ଭାଇ କିନି, ସର୍ବପ୍ରଥମେ ଧର୍ମକେ କୁନ୍ତୀ ଦେବୀ ଯଦି ବିବାହ କରିଥିଲେ, ବଏଲେ ଇନ୍ଦ୍ରକେ ଦିଅର ହେଲା ଦେଢ଼ ଶଶୁର। ବଏଲେ ଯଦି ପବନକେ ଯଦି କୁନ୍ତୀ ଦେବୀ ବିବାହ ହେଇଥିଲେ, ଇନ୍ଦ୍ରକେ ସେମାନେ ଦେଢ଼ ଶଶୁର। ଦେଢ଼ ଶଶୁର ବୋଲଥିଲେ। ଦିଅର ହେଲା ଦେଢ଼ ଶଶୁର, ବଏଲେ ଇନ୍ଦ୍ରକେ ଦେଢ଼ ଶଶୁର କହେଲେ। ହଁ, ହଁ। ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା। ବଏଲେ ସେ ଇନ୍ଦ୍ରକେ ଫେର୍ ଥରେ ବିବାହ କଲେ, ଇନ୍ଦ୍ରକେ ଘଏତା ବୋଲିକରି କହିଥିଲେ। ବୋଲେ ରମଣ କଲେ ବୋଲ। ହଁ, ରମଣ କଲେ। ତ ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା। ଘଏତା। ଘଏତା ଫେର୍ ସମଧି ହେଲା। ବଏଲେ ସେ ଘଏତା ଫେର୍ ସମଧି ହେଲା ବଏଲେ କିଏ ଜାନିଛ? ବଏଲେ କେନ୍ ଘଏତା ସମଧି ହେଲା? ଇନ୍ଦ୍ରଙ୍କର ଅରସରୁ ଅର୍ଜୁନ ଜନ୍ମ ହେଇଥିଲେ। ଅର୍ଜୁନ ଜନ୍ମ ହେଇଥିଲେ। ତ ଇନ୍ଦ୍ରର ପୁଅ ହେଲା ଅର୍ଜୁନ। ଅର୍ଜୁନ। ଇନ୍ଦ୍ରର ଝିଅ କିଏ ଜାନିଛ? କିଏ? ଏଥୁ ଅନ୍ତେ ଯାହା ହେଲା ସୁଜ୍ଞ ସୁଜ୍ଞ ଜନ। ଇନ୍ଦ୍ରଙ୍କ ଝିଅର ନାମ ଆରାବତୀ ଜାଣ। ହାରାବତୀ କୁ ନିକୁମ୍ଭାସୁର ହରଣ କଲା। ପଞ୍ଚ ପାଣ୍ଡବ ରକ୍ଷା ପାଇଁ ନିମନ୍ତେ ଚଲିଲା। ତ ଇନ୍ଦ୍ରଙ୍କର ପୁଅ ହଉଛନ୍ ଅର୍ଜୁନ। ଅର୍ଜୁନ। ଏବଂ ଇନ୍ଦ୍ରଙ୍କର ଝିଅ ହଉଛି ହାରାବତୀ। ହାରାବତୀ। ହାରାବତୀର ରୂପ ଯୌବନକେ ଦେଖିକରି ଦିନେ ନିକୁମ୍ଭାସୁର ହାରାବତୀକୁ ହରଣ କରି କରି ତାର ପୁରକେ ନେଇଯାଇଛି, ଆଉ ପାଟରାଣୀ କରି କରି ରଖିବି ବୋଇଲେ। ତ ଯେତେବେଲେ ରକ୍ଷା କର, ରକ୍ଷା କର ବୋଲିକରି ହାରାବତୀ ବିଶ୍ୱ ବ୍ରହ୍ମାଣ୍ଡରେ ସେମାନେ ରଡ଼ି ଛାଡୁଛନ୍। ତ ହାରାବତୀଙ୍କୁ ରକ୍ଷା କରିବା ପାଇଁ ନିଜେ ପଞ୍ଚ ପାଣ୍ଡବ ଭାଇ ଭିତରେ ଅର୍ଜୁନ ରକ୍ଷା କରିବା ପାଇଁ ଯାଉଛନ୍। ହଁ, ହଁ। ତ ଅର୍ଜୁନ ଯେତେବେଲେ ନିକୁମ୍ବାସୁର ପୁରକେ ପହଞ୍ଚିଛନ୍, ତ ସେଇ ସମୟରେ କାଣା ହେଲା, ଅର୍ଜୁନଙ୍କର ରୂପ ଯୌବନକେ ଦେଖିକରି ସେଇ ହାରାବତୀ ମୁଇଁ ତମକୁ ବିବାହ ହେବି ବୋଲିକରି ପ୍ରସ୍ତାବ ରଖିଥିଲେ। ହଁ, ହଁ। ତ ସେଇ ସମୟରେ ନିଜର ଭଉଣୀକୁ ସେମାନେ ବିବାହ କରିଥିଲେ। କିଏ? ଅର୍ଜୁନ। ଅର୍ଜୁନ। ଯଦି ଭଗବାନ ଶ୍ରୀକୃଷ୍ଣ ତ ଛଳିଆ ଲୋକ ନା, ଛଳ କରିଦେଲେ ଯଦି ତାକେ ବାହା ନି କରମି ବୋଲେ ନିକୁମ୍ବାସୁରକେ ବଧ ନାଇଁ କରିପାରେ। ତ ସେଇ ସମୟରେ ନିକୁମ୍ବାସୁରକେ ବଧ କଲେ ଅର୍ଜୁନ ଏବଂ ତାଙ୍କୁ ବିବାହ, ହରାବତୀଙ୍କୁ ବିବାହ କରିଥିଲେ। ତ ଦାଦାର ପ୍ରଶ୍ନ ହେଲା, ଦିଅର ହେଲା ଦେଢ଼ ଶ୍ୱଶୁର, ଦେଢ଼ ଶ୍ୱଶୁର ହେଲା ଘଏତା, ଘଏତା ଫେର୍ ସମଧି ହେଲା। ବୋଇଲେ ଇନ୍ଦ୍ରଙ୍କର ପୁଅ ହଉଛନ୍ ଅର୍ଜୁନ, ଆଉ ଇନ୍ଦ୍ରଙ୍କର ଝିଅ ହଉଛି ହାରାବତୀ। ହାରାବତୀ। ତ କୁନ୍ତୀ ଇନ୍ଦ୍ରକୁ ସ୍ୱାମୀ ବି କହିପାରବେ ଏବଂ ସମଧି ବି କହିପାରବେ, ଦେଢ଼ ଶ୍ୱଶୁର ବି କହିପାରବେ। ସେଇ ଇନ୍ଦ୍ରକେ ଦିଅର ବଲବେ, ଦେଢ଼ ଶ୍ୱଶୁର ବଲବେ, ଘଏତା ବି ବଲବେ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ମହାଭାରତ ଆଦି ପର୍ବରେ ରହିଛି ପ୍ରମାଣ। ଭିତର ସେ ରମାକାନ୍ତ କରିଲେ ରଚନା। ମହାଭାରତର ଗିର ଏଟା ଆଦି ପର୍ବରେ ପ୍ରମାଣ ମଧ୍ୟ ଅଛି ଯେ ଦିଅର ହେଲା ଦେଢ଼ ଶ୍ୱଶୁର, ଦେଢ଼ ଶ୍ୱଶୁର ହେଲା ଘଏତା, ଘଏତା ଫେର୍ ସମଧି ହେଲା। କେନ୍ତା କରିଛ ମାନ୍ତା ଗୋ, ସୁରୁ ପିଲା।